ଆରେ ଆରେ, ଇଟା କାଣା ହେଇଛେ? ମୋର୍ ସୋମୁ କାନ୍ଦି କାନ୍ଦି ଦୌଡ଼ି ଦୌଡ଼ିକି ତାର୍ ଘରକେ ଯାଇଛେ। ଜାନବାର୍ ଲାଗି ପୁରା ଭିଡିଓ ଦେଖୁନ୍। Hi everyone, welcome back to my channel. ଆପଣମାନେ ତ ଜାନୁଛନ୍, ଆଜି ଆମେ ପୁନେରୁ ରିଟର୍ନ କରୁଛୁଁ। ତ ମତେ ବହୁତ ଖରାପ ଲାଗୁଛେ ଏମାନଙ୍କୁ ସବୁ ଛାଡ଼ିକରି ଆସବାର୍ ଲାଗି, ବେଶୀ କରି ମୋର୍ ବେବିକେ ଛାଡ଼ିକରି ଆସବାର୍ ଲାଗି ବିଲକୁଲ ମନ ନାଇଁ ବୁଝଲା। କିନ୍ତୁ ଆଗେ ଟିକେ ଗେଲ କରିଦେଲି ଆଉ ଆମେ ମାନେ ବାହାରି ଗଲୁ ପୁନେ ଟୁ ବଲାଙ୍ଗୀର। ଏତେ କମ୍ ଦିନରେ ବେବି ସାଙ୍ଗେ ପୁରା ଆଟାଚମେଣ୍ଟ ହେଇଯାଇଥିଲା। ତାହାକେ ଆସବାରେ ତ ବିଲକୁଲ ବି ମନ ନାଇଁ ଦିଏ। ବେବି କାଣା ଗେଲ ହେବା, ବେବିର ମମ୍ମି ବି ମୋର୍ ସାଙ୍ଗେ ଗେଲ ହେଇଯାଇଛନ୍। ତାର୍ ସାଙ୍ଗେ ସାଙ୍ଗେ ଠିକ୍ ସୋର କରୁନ୍ କରୁନ୍ ଆମକୁ ଟାଏ ଟାଏ କରବାର୍ ଲାଗି ବେବି ଆଉ ତାର୍ ଫାଦରଙ୍କୁ ଆମେ ଦେଖଲା ବେଲକେ ସେମାନେ ବିଲକୁଲ ବି ନାଇଁ ଆସୁଥାଇ, କିନ୍ତୁ ଫାଇନାଲି ଆମର୍ ଇମାଜିନେସନଟା ରିଏଲିଟିରେ ହେଲା। ଠିକ୍ ଦେଖଲା ବେଲକେ ବେବି ଆଉ ଡେଡି ଆମକୁ ଟାଏ ଟାଏ କରବାର୍ ଲାଗି ପଲେଇ ଆସଲେ। ଆଉ ବାଏ। ହଁ। ଯେନ୍ ମୋମେଣ୍ଟ ଆସୁ ବୋଲି ମୁଇଁ ବିଲକୁଲ ବି ନାଇଁ ଚାହୁଁଥି, ସେ ମୋମେଣ୍ଟ ପଲେଇ ଆସଲା। ଆଉ ମତେ ସୋମୁ ଆଉ ବେବିକେ ବାଏ ବାଏ କରବାର୍ ଲାଗି ପଡ଼ଲା। ମତେ ବହୁତ ହାର୍ଡ ଟାଇମ୍ ଏ ମୋର୍ ଲାଗି, କିନ୍ତୁ ଯିବାର୍ ଲାଗି ପଡ଼ଲା। ଲାଷ୍ଟ ସୋମା କାନ୍ଦି କାନ୍ଦିକି ମତେ ଗୁଡ୍ ବାଏ କରବାର୍ ଲାଗି। ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ବିଲକୁଲ ବି ନାଇଁ ଭୁଲବେ। Bye bye.